ଡେ 4 ସକାଲର 3 ବଜେ ଷ୍ଟାର୍ଟ ହେଇଥିଲା। ଟ୍ରେନରେ ଟିକେଟ ଆଭେଲେବଲ୍ ନାଇଁ ଥିଲା ବୋଲି ଆମକେ 220 କିଲୋମିଟର ବାଇ ରୋଡ ଯିବାର ଲାଗି ପଡ଼ଲା ଅଯୋଧ୍ୟାକେ। ଆଉ ଆପଣଙ୍କର ଯଦି ଅଯୋଧ୍ୟାର ପ୍ଲାନ୍ ଅଛେ ତ ରାମ ମନ୍ଦିର ଚକରେ ଦହି ଜଲେବି ଆଉ କଚୋଡ଼ି ମଟର ଚାଟ୍ ଯେନ୍ତା ହେଲେ ବି ଟ୍ରାଏ କରବେ, ବହୁତ ଟେଷ୍ଟି ଥିଲା। ତାରପରେ ହେନେ ନା ସବୁ ଜାଗାରେ ବ୍ୟାରିକେଡ ଲଗେଇ ଦେଇଛନ୍। ଆପଣ ନିଜର ଗାଡ଼ି ଯେନ୍ଥିରେ ଯାଇଥିବେ, ହେଥିରେ ଆପଣ ଏଣ୍ଟ୍ରି ନେଇ ନେଇ ପାରନ୍ ମନ୍ଦିର ଯାଏ ପୁରା। ତ ଆପଣକେ ଗାଡ଼ି ବୁକ୍ କରି ଲାଗବା, ଅଟୋକେ ବୁକ୍ କରି ଲାଗବା। ବାକି ମୁଇଁ ଗୁଟେ ସଜେସନ୍ ଦେବି, ମହାନଗର ନିଗମର ଗାଡ଼ି ପ୍ରାୟ ଯାଉଥିସି 10-20 ଟଙ୍କାରେ, ଆପଣ ହେଇଥିରେ ଯାଉନ୍, ବହୁତ ଆରାମସେ ଆପଣ ଦର୍ଶନ କରିପାରବେ, କାଏଁ କି ନା ପ୍ରାୟ ଜାଗାକେ ଆପଣକେ ଟିକେ ଚାଲିକି ହିଁ ଯାଇ ଲାଗବା। ରାମ ମନ୍ଦିର ଭିତରେ ହିଁ ଜୁତା ଚପଲ ଆଉ ଆପଣଙ୍କର ସାମାନ ରଖବାର ଲାଗି ଫ୍ରିରେ ଲକର ରୁମର ବ୍ୟବସ୍ଥା କରାଯାଇଛେ। ଆଉ ହଁ, ମନ୍ଦିର ଭିତରକେ ପ୍ରସାଦ ଆପଣକେ ନେଇକି ନି ଯାଇ ଲାଗେ, ଦର୍ଶନ ପରେ ହିଁ ଆପଣକେ ପ୍ରସାଦ ମିଲବା। ତ ହେ ସବୁ ସ୍କାମରେ ବି ଆପଣମାନେ ପ୍ଲିଜ୍ ନି ଫସବେ। ଆଉ ବହୁତ ଭଲ୍ ବ୍ୟବସ୍ଥା କରାହେଇଛେ ପୁରା ଦର୍ଶନ ଲାଗି। ଆପଣ ପୁରା ଖୁଶ ହେଇଯିବେ, ମାନେ ଏତେ ବେଶୀ ଖୁଶ ଥିଲି ମୁଇଁ ହେଦିନ, ଏତେ ପାଖୁ ଭଗବାନଙ୍କର ଦର୍ଶନ କରବାର ଲାଗି ମିଲଲା। ମନ୍ଦିର ଭିତରେ ୱାସରୁମରୁ ନେଇକି ପାନି ପିଇବାର ସବୁ ଜିନିଷ ବହୁତ ଭଲ୍ ବ୍ୟବସ୍ଥିତ ହିସାବରେ ରଖାହେଇଛେ। ଆପଣଙ୍କର ଦର୍ଶନ ବହୁତ ବଢ଼ିଆ ସେ ହେବା, ଖାଲି ଟାଇମ୍ ନେଇକି ଯିବେ, ଆରାମସେ ଦର୍ଶନ କରିବେ। ତାପରେ ଆମେ ହନୁମାନଗଡ଼ି ଆଉ ରାଜା ଦଶରଥଙ୍କ ଦରବାରକେ ବି ଦର୍ଶନ କରିଥିଲୁ। ଆଉ ଏଇ ପାଖେ ହିଁ ସରଜୁ ନଦୀ, ଲତା ମଙ୍ଗେଶକର ଚକ୍ ଅଛେ, ହେ ସବୁ ବି ଆପଣମାନେ ଦେଖିପାରବେ। ଆମେ ତାର ପରେ ଘରକେ ରିଟର୍ନ କରି ଯାଇଥିଲୁ। ହୋପଫୁଲି ଆପଣକେ ଇ ଭିଡ଼ିଓ ଟିକେ ହେଲ୍ପ କରବା, ଯେତେବେଲେ ଆପଣ ଅଯୋଧ୍ୟା କେବେ ବୁଲି କାଞ୍ଜେ ଯିବେ। ଆଉ ଯଦି ଏବେ ଯାଏଁ ବି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନି କରି, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଭେଟ ପଡ଼ମା ଆଉ ଗୁଟେ ବ୍ଲଗରେ।